ଜୟ ମା ସମଲେଇ, ସମକୁ ମୋର୍ ଜୁହାର। ଆଜି ଆପଣମାନଙ୍କର ଲାଗି ଫେର୍ ଗୁଟେ ନୂଆ ଭିଡ଼ିଓ ଗୁଟେ ନେଇକିରି ଆସିଛେଁ। ଆପଣମାନେ ମୋର୍ ଅନୁରୋଧ ଯେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ ଆଉ ଭିଡ଼ିଓର ମଜା ନେବେ। ଆଜି ମୁଇଁ ଇଟା ବର୍ତ୍ତମାନ ସମ୍ବଲପୁରରେ ଅଛେଁ, ସମ୍ବଲପୁର ଟାଉନ୍‌ନେ, ଆମର୍ ଲକ୍ଷ୍ମୀ ଟକିଜ୍‌ନୁ ମୁଦିପଡ଼ାର ରୋଡ଼ରେ। ଆର୍ ମାନେ ଦେଖିଥିବେ ଯେ ଲକ୍ଷ୍ମୀ ଟକିଜ୍‌ନୁ ମୁଦିପଡ଼ା ଗଲା ବାଟେ ଆମର୍ ଲେଫ୍ଟ ସାଇଡ଼୍‌ରେ ଆମର୍ ଫାୟାର୍ ଷ୍ଟେସନ୍‌ର ଆଗକେ ଟିକେ ବହୁତ ସୁନ୍ଦର ଗୁଟେ ଘର୍ ବନା ହେଇଛେ। ଆପଣମାନେ ଜାନିଛନ୍, ସାରା ଦୁନିଆ ଜାନିଛେ ଯେ ଆମର୍ ମନୁଷ୍ୟମାନଙ୍କର୍ ଲାଗି କି କେନ୍ସି ଗୁଟେ ଆମର୍ ଜୀବଜନ୍ତୁମାନଙ୍କର୍ ଲାଗି ଘର୍ ବନା ହେସି। କିନ୍ତୁ ଆଜି ଗୁଟେ ଆପଣମାନଙ୍କୁ ଏନ୍ତା ଘର୍ ଦେଖାମି, ଯେନ୍ ଘର୍ କି ମଶାମାନଙ୍କର୍ ଲାଗି ତିଆରି ହେଇଛେ। ଆର୍ ସେ ଘର୍‌କେ ହେନ୍ତା କେହି ନୁହେଁ, ଆମର୍ ସରକାର, ଆମର୍ ସରକାରୀ କର୍ମଚାରୀମାନେ ଆଉ ଆମର୍ ସମ୍ବଲପୁରର ଯେନ୍ ଯେନ୍ କି ବଡ଼ ବଡ଼ ନେତା ମନ୍ତ୍ରୀମାନେ ଅଛନ୍, ସେମାନେ ସମସ୍ତେ ମିଶିକିରି କରିଛନ୍ ଇ ଆମର୍ ମଶାମାନଙ୍କର୍ ଲାଗି ଘର୍। ଇ ଦୁନିଆରେ ସବକର୍, ସବୁ ଜୀବର ବଞ୍ଚବାର୍ ଅଧିକାର ଅଛେ, ହକ୍ ଅଛେ। ସେଥିର୍ ଲାଗି ବୋଲିକିରି ଆମର୍ ପ୍ରଶାସନ ବୋଧେ ଭାବିଥିବା ଯେ ମଶାମାନଙ୍କର୍ ଲାଗି ବି ଘରଟେ ବନାବା କଥା, ନାଇଁ ତ ସେମାନେ ରହେବେ କେନେ? ତ ଭଲ୍ କଥା ଏ, ଯାହା ବି ହଉ, ଏନ୍ତା ଗୁଟେ ଭଲ୍ ବିଚାରଟେ କରିଛେ ଆମର୍ ପ୍ରଶାସନ। ଆଉ ସେ ଜାଗାଟାକେ ବି ଆପଣମାନେ ଦେଖୁନ୍, ରହିଥଉନ୍ ଟିକେ, ଆପଣଙ୍କୁ ବ୍ୟାକ୍ କ୍ୟାମେରା କରିକି ଦେଖେଇ ଦଉଛେଁ। ଚାଲୁନ୍ ଉପରକେ ଚଢ଼ିକିରି ଉପରୁ ଦେଖମା। ଆଉ ଇ କମ୍ପ୍ଲେକ୍ସରେ ଯେନ୍ ଇ ପାଉଚ ଯେନ୍ ବନିଛେ ବି ଦେଖୁନ୍, କେଡ଼େ ସୁନ୍ଦର ପୁରା ସଫା ସୁତରା ହେଇକିରି ଅଛେ। ଉପରକେ ଚାଲୁନ୍, ଦେଖମା ଯେ ଉପରୁ ଥାଇକିରି କେନ୍ତା ଦିଶୁଛେ। ଉପରେ ଥାଇକିରି ଚାରିଆଡ଼େ ଟିକେ ନଜର ବୁଲେଇ ଦମା। ଇଟା ଆମର୍ ଯେନ୍ ଭାଇମାନେ ରାତି ବିକାଲି ଡ୍ୟୁଟି କରୁଛନ୍, ଆମର୍ ପୁଲିସ୍ ଭାଇମାନେ, ତାକର୍ ଲାଗି ଇଟା ଭଲ୍ ଗୁଟେ ସୁବିଧାଟେ ବି ହେଇଛେ ଯେ ରାତି ଯେନ୍ ମାନେ ଏକଲା ଡ୍ୟୁଟି କରୁଛନ୍ ଜାଗାରେ, ତାହାକୁ ବୋର୍ ବି ନାଇଁ ଲାଗୁଥିବା। ବେଙ୍ଗମାନେ ରଡ଼ୁଥିବେ ରାତି, ଆଉ ମଶାମାନେ ବି ଆସିକିରି କାନ୍ ପାଖେ ଗାନା ପଦେ ଲେଖା ଗାଉଥିବେ, ବୋରିଂ ନାଇଁ ଲାଗୁଥିବା। ଭଲ୍ କଥା ଏ, ତାହାକୁ ବି ଡ୍ୟୁଟି କରବାରେ ମଜା ଆସୁଥିବା। ଇ ପାଖେ ଆମର୍ ସମ୍ବଲପୁରର ହସ୍ପିଟାଲ ବି ଅଛେ, ଗଭର୍ନମେଣ୍ଟ ହସ୍ପିଟାଲ ଯେନ୍ଟା। ସେଥିରେ ଆମର୍ ବଡ଼ ବଡ଼ ଡାକ୍ତରମାନେ ବି ଯାଉଥିବେ, ଯେନ୍ ଡ୍ୟୁଟି ଯାଉଥିବେ, ଇ ବାଟେ ନଜରଟା ଟିକେ ପକଉଥିବେ। ଯାହା ବି ହଉ, ତାହାକୁ ବି ବହୁତ ଖୁସ୍ ଲାଗୁଥିବା। ଯାହା ବି ହଉ, ଆମର୍ ସମ୍ବଲପୁରର ପ୍ରଶାସନ ଏନ୍ତା କିଛି ଗୁଟେ ଆମର୍ ମଶା ବଂଶ ବୃଦ୍ଧି ଯୋଜନାଟେ ଗୁଟେ ଆମର୍ ସମ୍ବଲପୁରରେ ଆରମ୍ଭ କରିଛନ୍ ବୋଲିକିରି ତାହାକୁ ବି ବହୁତ ଖୁସ୍ ଲାଗୁଥିବା। ଇଟା ଦେଖୁନ୍, ଆମର୍ ହିଜିନି ଫାଲେ ଯେନ୍ ଏଟା ଆମର୍ ଲକ୍ଷ୍ମୀ ଟକିଜ୍ ଆଡ଼େ ରୋଡ଼, ଆଉ ଆମର୍ ଡେବ୍ରି ଫାଲେ ଯେନ୍ ଇଟା ଆମର୍ ମୁଦିପଡ଼ାକେ ରୋଡ଼ ଇଟା। ଆଉ ଇ ଜାଗାରେ ଆମର୍ ମା ମାଉସୀ ମାନେ ଆସିକି ତାକର୍ ହାଟ୍ ବି ବସଉଛନ୍। ଦେଖୁନ୍ କେଡ଼େ ସୁନ୍ଦର ହେଇଛେ। ଆଉ ମୁଇଁ ଇଟା ବୁଝି ନାଇଁ ପାରବାର୍ ଟିକେ, ଇ ଜାଗାଟା ଠିକ୍ ସେ ବୁଝି ନାଇଁ ପାରଲି ଯେ ଇଥିର୍ ଇ ରଡ଼୍ କାଁ ହେଲା ଯେ ଦିଆ ହେଇଛେ ଇ ଜାଗାରେ, ମଶାମାନଙ୍କର୍ ଲାଗି ରଡ଼୍‌ର କାଇଁ ଆବଶ୍ୟକତା ଅଛେ ଯେ ମୁଇଁ ନାଇଁ ଜାନି ପାରଲି। ଆଉ ଇଥିର୍ ମୁଇଁ ସେ ମହାପୁରୁଷକେ ବି ବହୁତ ମୋର୍ ତରଫରୁ ଧନ୍ୟବାଦ ଦେବି ଯେ ଇଥିର୍ ଉଦ୍ଘାଟନଟା କିଏ କରିଥିଲା ଯେ ମୁଇଁ ସତ୍ କହିଲେ ଜାନି ନାଇଁ ପାରି। ଫେର୍ ବି ମୁଇଁ କହେବି ଯେ ସେ ମହାପୁରୁଷକେ ବି ବହୁତ ବହୁତ ଧନ୍ୟବାଦ, ଯିଏ କି ଇଥିର୍ ଉଦ୍ଘାଟନଟା କରିଛନ୍। ଦେଖୁନ୍, ଆପଣମାନେ ଆପଣଙ୍କର୍ ବାରିଆଡ଼େ ହେଲା କି ଘର୍ ସାମ୍ନାରେ କେନ୍ସି ଗୁଟେ ଡୁଢ଼ାଟେ ଅଛେ, ଯଦି ସେ ଜାଗାରେ ଯଦି ପାଏନ୍ ଜମୁଛେ ବଏଲେ, ଆପଣ ସେ ଜାଗାରେ ବ୍ଲିଚିଂ ପାଉଡ଼ର ଢାଲିକିରି କି କିଛି ଫିନାଇଲ୍ ଢାଲିକିରି ସେ ମଶାମାନଙ୍କୁ ମାରି ମୁରା ଦଉଥିବେ। ଏନ୍ତା ନାଇଁ କରବା କଥା। ଆପଣମାନେ ଆମର୍ ପ୍ରଶାସନନୁ କିଛି ଶିଖୁନ୍ ଆଉ ସେ ତାକର୍ କେନ୍ତିକିରି ବଂଶ ବୃଦ୍ଧି ହେବା, ସେଥିର୍ ପ୍ରତି ଧ୍ୟାନ ଦଉନ୍। ଦେଖୁନ୍, ଆମର୍ କେଡ଼େ ସୁନ୍ଦର ହେଇଛେ ଆମର୍ ମଶାମାନେ ରହେବାର୍ ଲାଗି ଇ ଜାଗାଟା। ଯାଉଁ ଚାରି ତରା ଟିକେ ବୁଲିକିରି ଦେଖିଦେମା। ଇଟା ଇଲେକ୍ସନ୍ ତ ଫେନ୍ ପାଖେଇ ଆଏଲାନ। ଇଥର ଯେନ୍ ପ୍ରଚାରଟା ବି ଯେନ୍ ହେବା, ଆମର୍ ସମ୍ବଲପୁରର ବଡ଼ ବଡ଼ ନେତା ମନ୍ତ୍ରୀମାନେ ବି ଯେନ୍ ଅଛନ୍, ପୁରା ଗର୍ବରେ କହିପାରବେ ଯେ ଆମେ ପହେଲା ଥର ଲାଗି ସମ୍ବଲପୁରରେ ଗୁଟେ ମଶା ବଂଶ ବୃଦ୍ଧି ଯୋଜନାଟେ ଆରମ୍ଭ କରିଛୁ, ଯେନ୍ଟାକି ଆମର୍ ସମ୍ବଲପୁର ଟାଉନରେ। ଇଟା ପହେଲା କରି ଆମର୍ ସମ୍ବଲପୁର, ଆମର୍ ସହରାଞ୍ଚଳରେ ପହେଲା କରି ଆରମ୍ଭ କରାଯାଇଛେ, ଯେନ୍ଟାକି କାମ କମ୍ପ୍ଲିଟ୍ ହେଇଯାଇଛେ। ଆଉ ନେକ୍ସଟ ଫେନ୍ ଆମେ ଗ୍ରାମାଞ୍ଚଳରେ କେନ୍ତିକିରି ଏଥିର୍ ବିକାଶ ହେଇପାରବା, ଏନ୍ତା କାମ ହେଇପାରବା, ସେଥିର୍ ପ୍ରତି ବି ଧ୍ୟାନ ଦେମୁ। ଲାଷ୍ଟରେ ସବକୁ ଏତିକି ଖାଲି କହେବି ଯେ ଆମର୍ ସମ୍ବଲପୁରର ପ୍ରଶାସନ ଯେନ୍ଟା କି କରିଛେ, ଯେନ୍ଟା କି ଏଛେନ୍ ଭିଡ଼ିଓରେ ଆପଣମାନେ ଦେଖିଲେ, ଇ କାମଟା ଯେନ୍ କରିଛେ, ଦେଖିକିରି ଆପଣମାନଙ୍କୁ କେନ୍ତା ଲାଗଲା, କେନ୍ତା ନାଇଁ, କମେଣ୍ଟରେ ନିଶ୍ଚୟ ଆପଣମାନଙ୍କର ଟିକେ ରଞ୍ଚେ ହେଲେ ମତାମତ ଦେବେ। ଆଉ ଆପଣଙ୍କର ଏରିଆରେ କି ଆପଣଙ୍କର ସହରରେ ଯେନ୍ସି ଜାଗାରେ ବି ହଉ, ଯଦି ଏନ୍ତା କିଛି ଯଦି ଭଲ୍ କାମ ହେଇଛେ ବୋଇଲେ ନିଶ୍ଚୟ ସୋସିଆଲ ମିଡ଼ିଆରେ ସେୟାର କରବେ। ସମସ୍ତେ ଦେଖବା କଥା, ସାରା ଦୁନିଆ ଦେଖବା କଥା ଯେ ନାଇଁ ବି ଏନ୍ତା ବି ହେଇପାରୁଛେ ଆଉ ଏତ୍କି ସୁନ୍ଦର କାମ ଚାଲିଛେ ବୋଲିକିରି। ଆଜି ଲାଗି ଭାଇମାନେ ଏତ୍କି। ଫେର୍ ନେକ୍ସଟ ଦେଖମା, ଏନ୍ତା ଭିଡ଼ିଓ ହଉ କି କିଛି ବି ଆମେ ଯେନ୍ଟା କି ଲୋକମାନଙ୍କୁ ଜଣାବା କଥା, ଯେନ୍ ଜିନିଷଟା କି ଲୋକମାନେ ଜାନି ପାରବା କଥା, ସେଟା ଆମେ ସେୟାର କର୍ମା। ଧନ୍ୟବାଦ। ଫେର୍ ଥରେ ଜୟ ମା ସମଲେଇ।